ରନ୍ଧା ବଢ଼ା ସାରି ଦେଇକିରି ଆମେ ଇଟା ପଲେଇ ଆଇଲୁ ସିଧା ଝରଣା ନିକେ ଗାଧବାର୍ ଲାଗି। ଆଉ ଇତାର୍ ଆଗରର୍ ଭିଡିଓରେ ମୁଇଁ ଆପଣମାନଙ୍କୁ କହିଥିଲି ଯେ ଆମେ ଆସିଛୁଁ ଜଲ ମହାଦେବ ପିକନିକ୍ କରି। ତ ଦେଖୁନ୍, ରନ୍ଧା ବଢ଼ା ସାରି ଦେଇକିରି ଇଟା ଝରଣା ନିକେ ଆସିକିରି ଗାଧୁଛୁଁ। କେତେ ବଢ଼ିଆ ଦେଖୁନ୍, ପୁରା ଉପରକେ ଯାଇଥିଲୁ, ଉପରକେ ଗୁଟେ ଜାଗା ନିକେ। ଆଉ ସେନ ଇଟା ଗୁଟେ ଛୋଟ୍ ଝରଣାଟେ ବହି ଆସୁଥିଲା, ତ ସେନ ଆମେ ସମସ୍ତେ ଗାଧୁଥିଲୁ। ତ ଛୁଆମାନଙ୍କର ମଜା ମସ୍ତି ଦେଖୁନ୍। ଆଉ ଖରା ମାସେ ଏନ୍ତା ଝରଣାରେ ଥଣ୍ଡା ପାନିରେ ଗାଧବାର ମଜା ଏକା କିଛି ଅଲଗା ଏ। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ ଝରଣା ମାନେ ନା ବହୁତଟେ ଇନ ବହି ଯାଇଛେ, ଉପରୁ ବହିତେଲ୍ ଆସୁଛେ। ତାପରେ ଗାଧି ଗୁଧା କରି ସିଧା ପଲେଇ ଆସ୍ଲୁ ଆଉ ଇନ ଖାନା ପିନା କରିଦଉଛୁ। ତ ଇଟା ଆମେ କରିଥିଲୁ ମଟନ୍ ଆଉ ତାର୍ ସାଙ୍ଗେ ଇଟା ଫ୍ରାଏଡ୍ ରାଇସ୍ ଆଉ ସାଧା ଭାତ୍ ଦେଲି ରାନ୍ଧି। ଇଟା ଫ୍ରାଏଡ୍ ରାଇସ୍ କରିକରି ମଟନ୍ କରିଥିଲୁ। ଖରା ମାସେ କେତେ ବେଶୀ ରାନ୍ଧିବେ ବୋଲିକିରି ନି ରାନ୍ଧି, ଦୁଇଟା ନ ଜିନିଷ୍ କରିଥିଲୁ ଆଉ ଇଟା ସାଲାଡ୍ କରିଥିଲୁ। ଆଉ ଏନ୍ତା ଖାନା ତ ଭାତ୍ ଦେଲନୁ ବି ବେଶୀ ଭଲ୍ ଲାଗ୍ସି। ଦେଖିବେ, ବହୁତ ଟେଷ୍ଟି ଖାନା ଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଖାନା ଖାଇକିରି ବି ବହୁତ ଭଲ୍ ଲାଗଲା ଆଉ ବହୁତ ମଜା ବି ଲାଗଲା। ତାପରେ ଦେଖୁନ୍, ଖାନା ଖୁନା ଖାଇ ସାରିଲା ପରେ ଆମେ ସିଧା ପଲେଇଗନୁ ଫିର୍ ହରିଶଙ୍କର ଟିକେ ଇନ ବୁଲବାର୍ ଲାଗି ହରିଶଙ୍କରରେ। ଆଉ ହରିଶଙ୍କର ତ ନୂଆ କରି ବନେଇଛନ୍, ଆପଣମାନେ ସବେ ଜାନୁଛନ୍। ତ ସବୁ ଇନ ଭାଙ୍ଗି ଭୁଙ୍ଗା କରି ନୂଆ କରି ଇଟା ବନା ହେଇଛେ। ଆଉ ତାପରେ ଇଟା ସମସ୍ତେ ଆମେ ଯାଉଛୁଁ ଝରଣା ଆଡ଼କେ, ଯେନ୍ଟା କି ସର୍ଲା ପଥର, ସେନ୍କେ ଯାଉଛୁଁ। ଆଉ ଦେଖୁନ୍, ଇଟା ବହୁତ ଲୋକ୍ ଥିଲେ ତେଲେ, ସନ୍ଧ୍ୟା ହେଇଯାଇଥିଲା ନ, ଆମେ ଯେତେବେଲେ ପହଞ୍ଚିଲୁ 5:30, 6 ବାଜି ଯାଇଥିଲା ନ। ଆଉ ତଥାପି ବହୁତ ଲୋକ୍ ଥିଲେ ତେଲେ, ଆଉ ବହୁତ ଲୋକ୍ ଝରଣାରେ ଗାଧୁ ବି ଥିଲେ। ଆଉ ଆମର୍ ଛୁଆମାନେ ଦେଖୁନ୍, ଇନକେ ଦେଖିଦେଲାକେ ସିଧା କପଡ଼ା ଲତା ଖୁଲିକରି ଗାଧମୁ ବୋଇଲେ, ଆଉ ଫେର୍ କେ ଡବଲ୍ ଗାଧଲେ। ତାକର୍ ଯେତେ ଇଟା ମନ୍ ଥାଉ ଇନ ଗାଧବାର୍, ସର୍ଲା ପଥରକେ ଦେଖିଦେଲାକେ ଅଟକି ଏକା ନି ପାରଲେ, ଛୁଆମାନେ ଫେର୍ କେ ଗାଧି ପକଉଛନ୍। ଆଉ ଇନ ବହୁତ ଜଣ ଗାଧୁଥିଲେ ତେଲେ ସନ୍ଧ୍ୟା ହେଲେ ବି, ଆଉ ଗରମ ମାସେ ତ ଯେତେବେଲେ ଗାଧଲେ ବି କିଛି ନି। ଆଉ ବହୁତ ଜଣ ଥିଲେ, ବହୁତ ଜଣ ଗାଧୁଥିଲେ, ପିଲାମାନେ, ଲେଡିଜ୍ ମାନେ ବି ଥିଲେ, ପଛେ ଆସଲେ, ଲେଡିଜ୍ ମାନେ ବି ଗାଧଲେ ବହୁତଟେ। ତାପରେ ଦେଖୁନ୍, କେନ୍ତା ମଜା ମସ୍ତି କରୁଛନ୍ ଛୁଆମାନେ ସର୍ଲା ପଥର ନ ସର୍ଲି ସର୍ଲି।